ହ୍ୟାଲୋ, ହାଏ, ନମସ୍କାର, welcome to my new Sambalpuri vlog. ତ ଆଜି ତ ଅଛେ ରାମ ହୋଲି, ଉଡ଼ାମୁ, ଆଉ ସବୁ କିଛି ଦେଖାମୁ। ବ୍ଲଗ୍‌ରେ ଏନ୍ତା ବନିଥ। ଆଉ ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବାକୁ ନାଇଁ ଭୁଲିବେ। ତ ଚଲ, ହୋଲି ଉଡ଼େଇ ଯିମା। ଚଲ। ମାଚିସ୍। ପ୍ରଭୁ, ପ୍ରଭୁ। ଏ ପ୍ରଭୁ। ଏ ପ୍ରେହୁଲେ ରେ। ଆରେ। ଏକ ନମ୍ବର। ହ୍ୟାଲୋ ଗାଇସ୍, ସବୁ ଗୁଡ୍ ମର୍ଣ୍ଣିଂ। ତ ଦେଖିପାରୁଥିବ, ମୋର୍ ପୁରା ମୁହଁ ନେ ସବୁ ଲଗେଇ ଦେଇଛନ୍ ରଙ୍ଗ ମାନେ। ଆରୁ ଭିଡ଼ିଓ ମୁଇଁ ବନେଇନି ପାରନି, କାଣା କରି ନା ଟିକେ ପ୍ରୋବ୍ଲେମ୍ ହେଲା। ହ୍ୟାଲୋ ଗାଇସ୍, ତ ଦେଖିପାରୁଥିବ, ମୁଇଁ ପୁରା ଗାଧେଇ ଗୁଧା ରେଡ଼ି ହେଇଗଲିନ। ତ ଭିଡ଼ିଓ ତ ମୁଇଁ ବନେଇ ନି ପାରନି। ଆରୁ ଭିଡ଼ିଓ ଯଦି ଭଲ୍ ଲାଗଲା, comment, like, share and subscribe କରବାଟା ନାଇଁ ଭୁଲିବେ। तब तक के लिए बाय।